ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଦେଖୁନ୍, ଆଉ ଇହାଦେ ବାଜିଲାନ 9, ଆଉ କେନ୍ତା ଗରମ ଲାଗୁଛେ ଦେଖିପାରୁଥିବେ। ଏଟା ପୂଜା କରିକି ଜଷ୍ଟ ଆସଲି, ତାପରେ ଏଟା ଭିଡ଼ିଓ ଷ୍ଟାର୍ଟ କରୁଛେଁ। ତାପରେ ତଲ୍ ଉପର ହେଇକି ଟିକେ ସାଏଁ ସାଏଁ ବି ଲାଗୁଛେ। ଆର୍ ଏତେ ଗରମ ଉପରେ ନିକେ କେନ୍ ମନ୍ତ୍ର ଯନ୍ତ୍ର କାଣା ପଢ଼ବେ, ତରସର ପୂଜା କରିକିରି ପଲେଇ ଆସଲିନ ଯେନ୍ ଗରମ ଲାଗୁଛେ ଯେ। ଇହାଦେ 9 ବାଜିଛେ, ତଥାପି ବି ଏନ୍ତା ଗରମ ଲାଗଲାନ ଯେ ନିକେ ଅସମ୍ଭାଲ ଗରମ ହେଇଗଲାନ। ବାପରେ, କେବେ ସେ ବର୍ଷା ଦିନ ଆଇବା ଯେ କେ ଜାନେ ପୁରା। ଆଉ ତ ଖରା ଦିନ ବିଲକୁଲ ଭଲ୍ ଏକା ନି ଲାଗବାର୍। ମତେ ନିକେ ବେଶୀ କରି ଭଲ୍ ଲାଗ୍ସି ଶୀତ୍ ଦିନ, ଅଚିନ୍ତା ପୁରା। ଆଉ ଇଥର ତ, ଇ ବର୍ଷ ତ ଶୀତ୍ ବି ଭଲସେ ନି ହେଲା। ଆଉ ଏନ୍ତା ଗରମ ଯେ କାଣା କହେବେ, ପୁରା ରହି ବସି ନି ହେବାର୍। ଆଉ ଦେଖୁନ୍, ଇ ଦେଖୁନ୍ ବୋଲଛେ ମୁଇଁ, କାଲି ଯେନ୍ ଶାଢ଼ୀ ଆନିଥିଲି, ଆପଣମାନଙ୍କୁ ଦେଖାମି ଚାଲୁନ୍ କେନ୍ତା ଶାଢ଼ୀ ଆନିଛେଁ ଯେ। ଆଉ ହେଟା ତ ଦେଖିଲେ, ହେ ଭିତରୁ ଏକା ଗୁଟେ ଆନିଛେଁ। ତ କେନ୍ତା ଲାଗୁଛେ ମୋର୍ ଶାଢ଼ୀ, ସାବିତ୍ରୀର ଶାଢ଼ୀ ଯେ କହେବେ। ଆଉ ଗୁଟେ ବି ରେଡ୍ କଲର୍ର ଶାଢ଼ୀ ବି ହେଟା ବ୍ଲାଉଜ୍ ସିଲେଇ କରି ଆନଲିନ, ଯେନ୍ଟା ମୁଇଁ ହେଲା 8-10 ଦିନ ହେଲାନ ଯେନ୍ ରେଡ୍ କଲର୍ର ଗୁଟେ ଯେନ୍ ଦେଖେଇଥିଲି, ସର୍ଟସ୍ ବି ଛାଡ଼ିଥିଲି ଫେସବୁକ୍ରେ ଆଉ ଇନଷ୍ଟାରେ। ତାପରେ ସେଟା ବି ବ୍ଲାଉଜ୍ ସିଲେଇ କରି ଆନଲି, ହେଟା ଗୁଟେ ଅଛେ, ଆଉ ଗୁଟେ ବି ଅଛେ। ତାପରେ ଆଉ ଗୁଟେ ଶାଢ଼ୀ ଯେନ୍ଟା ଅର୍ଡ଼ର କରିଛେଁ ନିକେ, ସେଟା ନି ଆସବାର୍ ତାଲେ, ଆଉ ଗୁଟେ ବି ଶାଢ଼ୀ ଆସବାର୍ ଅଛେ। ତ ଦେଖ, ମୋର୍ ମୁହୁଁ ନିକେ ମୋର୍ 2-3 ଦିନ ହେଲାନ ମତେ ଭଲ୍ ଏକା ନି ଲାଗବାର୍, ମୋର୍ ମୁହୁଁ କେଡ଼େ ହେଇକରି ଫୁଲି ଯାଇଛେ ଦେଖୁନ୍ ପୁରା। ଏଟା କେଡ଼େ ହେଇକରି ମୁହୁଁ ଫୁଲି ଯାଇଛେ, କାଏଁଥିର୍ ଲାଗି ଯେ କିଏ ଜାନେ, ପୁରା ସ୍ୱେଲିଂ ହେଇଯାଇଛେ ମୋର୍ ମୁହୁଁ, ପୁରା କେନ୍ତା ଦିଶୁଛେ, ଅଜବ ଦିଶୁଛେ। ତ ଚାଲୁନ୍ ଯିମା, ମୁଇଁ ଆପଣମାନଙ୍କୁ ଶାଢ଼ୀ ଦେଖାସି, ଚାଲୁନ୍। ଆର୍ କେନ୍ତା ଦିଶୁଛେ କହେବେ। ସକାଲୁ ସକାଲୁ ଆମର୍ ଘରର ଅବସ୍ଥା ଟିକେ ଦେଖୁନ୍। ଏଟା ଏ ଭିତର ଗେଷ୍ଟ ରୁମ୍ ବନ୍ଧାଲିନ ଏତ୍କି। ଏଟା ଦିନେକର୍ ମଇଲା ଜଗଡ଼ା କେଚଡ଼ା। ଏଟା କାଲି ଯେନ୍ ଡ୍ରେସ୍ ଆସିଥିଲା, ତାର୍ ଜୋରେ ଜୋରା ବି ଥିଲା ସବୁ ଏଟା। ତ ଏଟା ବନ୍ଧେଇ କରି ଇହାଦେ ଘର ଦୁଆର ଟିକେ ପୁଛମି, ସେଥିର୍ଲାଗି ଫାଷ୍ଟ ବନ୍ଧେଇ ଦଉଛେଁ। ଆଉ ଏଟା କାଲି ଯେନ୍ ସାମାନ ପତର ଆନିଥିଲି, ସେ ବାଲ୍ଟିନ୍ ମାନେ ଏଟା ରଖବାନି ତାଲି। ତ ଏଟା ରଖମି। ତାପରେ କାଲି ନିକେ ଇଜି, ରିଭାଇଭ୍ ସବୁ ଜିନିଷ୍ ଆନଲିନି ଥାଇ। ବେଲେ ଶାଢ଼ୀ ମାନେ ବି ହେତେ ଦିନୁ ସେ ସବୁ ଶାଢ଼ୀ ମାନେ ସବୁ ପଡ଼ିଛେ, ତ ସେଟା ମାନେ ବି ସବୁ କାଚବାର୍ ଅଛେ। ଇ ସାରା ଡ୍ରେସ୍ ମାନେ ବି ସବୁ କାଚବାର୍ ଅଛେ। କେତେ କାମ୍ ଅଛେ, ରନ୍ଧା ଘର ଘୁରା ସବୁ ହେଟା ସଫା ସୁତର କଲିନ। ଫାଷ୍ଟ ଉଠୁନ୍ ସାର୍ ପହେଲା ରନ୍ଧା ଘର ସଫା କରସି। ରନ୍ଧା ଘର ସଫା ସୁତର ସବୁ ସରଲା। ମହାପୁରୁ ବାସନ ମାଜମି। ଆଉ ଏଟା ସବୁ ମସଲା ମୁସଲି ସବୁ ଯେନ୍ଟା ଆନିଥିଲି, ଏଟା ଦେଖୁନ୍, ଏଟା ସବୁ ଆନିଥିଲି କାଲି ମସଲା ମାନେ। ଆମର୍ ଉପରେ ଆମେ ମାଛ ମାଂସ ରାନ୍ଧସୁଁ ପ୍ରାୟ, ବେଲେ ନିକେ ମସଲା ଆଉ ତେଲ୍ ବହୁତ ସରସି ପୁରା। ଆଉ ଏଟା କେତେ ଦିନୁ ସାମାନ ପତର ନି ଆନିଥେଇ, ଏଟା ଗଲା ଫେର୍, ଯେତେ ଦିନ ଯିବା ଯିବା। ତ ଡଷ୍ଟବିନ୍ଟେ ବି ମୁଇଁ କାଲି ଆନିଥିଲି। ଏଟା ଡଷ୍ଟବିନ୍ ସେଥର ଯାଇଥିଲି କି ଛୋଟ୍ ଡଷ୍ଟବିନ୍ ଥିଲା, ବେଲେ ଏଟା ବଡ଼୍ ଡଷ୍ଟବିନ୍ ଗୁଟେ ଫେର୍ ଏଟା ଆନିଛେଁ। ମୋର୍ ଆଲୁ ଅଏଲ୍, ଏତେ ଅଏଲ୍ ଅଛେ ଏଥି। ଦେଖୁନ୍, ଏଟା ନିକେ ମୁଇଁ ଆଲୁ ଅଏଲ୍ ବାସ୍କେଟ୍ରେ ଆଲୁ ଅଏଲ୍ ରଖିଲେ ବହୁତ ଅସ୍କଟ ହେଇଯାଏସି, ତ ଏନ୍ତା ସାମାନ ମାନେ ସବୁ ରଖ୍ସି ଏଟା। ଏଟା ରଖିଦେଲେ ଏଟା ଅଛେ ଏନ୍ତା ରାସନ ସାମାନ ମାନେ, ଏଟା ଗୁଟେ ବି ଅଛେ ବି, ଏଟା ବି ଟିଫିନ୍ ବକ୍ସ ମାନେ ସବୁ ଭରି ଦେଇଛେଁ। ଯେତେ ବି ହେଲେ ଟିଫିନ୍ ତ ୟୁଜ୍ ହେବାର୍ ନି ସ୍କୁଲ ଖୁଲଲେ ହେଇକିରି ଦୁହି ଛୁଆର, ବେଲେ ଟିଫିନ୍ ବକ୍ସ ଭରି ଦେଇଛେଁ। କାଲି ପ୍ରବଳ ବର୍ଷା, ରାତି ଯାକର ବର୍ଷା ହେଇଛେ। ଆଉ ରୋଡ୍ ମାନେ ଦେଖୁନ୍ କେନ୍ତା ପାଏନ୍ ଲାଗି ବୋଲିକି ସଫା ହେଇଯାଇଛେ, ଧୁଇ ହେଇଯାଇଛେ। ଆଉ ଖରା ବି ନି କରବାର୍, ଟିକେ ଟିକେ ଖରା କରୁଛେ। ବାକି ସତେ ଭଲ୍ ଲାଗୁଛେ, ଏତେ ଗରମରେ ବର୍ଷା ଟିକେ ହେଲେ ନିକେ ଶାନ୍ତି। ଏବେ ବର୍ଷା ହେବା କି କାଣା କେ ଜାନେ। ମୋର୍ ଗଛ୍ ମାନେ ବି ଦେଖୁନ୍, ପାଏନ୍ ହେଇଯାଇଛେ, କାଲି ଦେବାକେ ବି ନି ପଡ଼ି। ଗଛ୍ ମାନେ ଅବସ୍ଥା ଖରାପ୍ ହେଇଗଲାନ ବିଚ୍ରେ। ଏ ମନ୍ଦାର ଫୁଲ୍ ଗୁଟେ ବି ନି ଫୁଟ୍ଲା। ଆଉ ଇ ଗଛ୍ କେ ପୁରା କାଟି ଦେଇଛେଁ ନାଡ଼ୁ କରିକରି, ଫେର୍ ଆଉ ଥରେ ହେବା। କାଲି ବର୍ଷା ଥି ଦେଖୁନ୍, ଏ ସାର୍ ଅଛେ ଏଥି ଯେ ନିକେ, ଏଟା ସବୁ ପାଏନ୍ ଧୁଇ ହେଇକରି ସବୁ ଏଟା ମଇଲା ହେଇଯାଇଛି ତଲ୍। ଏ ସାର୍ କେ ଦେଇଦେମି ଆଜି ସନ୍ଧ୍ୟାରେ, ଉପର ବେଲେ ସବୁ ଗଛ୍ ମାନଙ୍କୁ ଟିକେ ଟିକେ ଦେଇକି ସାରିଦେମି। ଇହାଦେ ଦେଖୁନ୍ 9:30 ବାଜିଲାନ, ଆଉ ସବୁ କାମ୍ ଧାମ୍ ସାରିକରି ଗାଧେଇ ପାଧେଇ କରି ଏଇଟା ଅମୃତମଣ୍ଡା ଆନିଥିଲେ, ଅମୃତମଣ୍ଡା ଏଇଟା କାଟି ଦେଇଛେଁ। ସକାଲୁ ଯେହେତୁ ତରବୁଜ ହଉ କି କିଛି ଜଲଖିଆ ପତର କିଛି ନି ଖାଏବାର୍ ବୋଇଲେ ଘିନି ଏଇଟା ଅମୃତମଣ୍ଡା ରଖି ଦେଇଛେଁ ଆଉ ଢାପି ଦେଇଛେଁ। ସେ 11 ବଜେ ଆଡ଼େ ଆଏସନ୍, 11, 11:30 ବଜେ ଖାଏସନ୍। ବେଲେ ମୁଇଁ ତଲେ ରନ୍ଧା ବଢ଼ା କରୁଥିସି, ବେଲେ ଢାପି ଢୁପା ଦେଇଥିଲେ ଚଲସି। ଏଇଟା 2-4 ଦିନ ଆରାମସେ ପଲେଇ ଯିବା। ଆଉ ସବୁ କାଟି କୁଟା ଦେଇଛେଁ ଏଇଟା, ନହେଲେ କୁହି ଯାଏସି। ବେଲେ ତଲର୍ ଏଇଟା ଆମର ସବୁ ଖୁରିଗିନା ପତର ବି ସବୁ ଏଇଟା ନେଇକରି ଯିମି। ଆମର୍ ତେଲ୍ କଢ଼େଇ କେନ୍ତା କଲା ହେଇଯାଇଥିଲା, ମୁଇଁ ପେରେ କେତେ କଷ୍ଟେ ଏଟା ଛଡ଼େଇଛେଁ, ତଥାପି ବି ଏଇଟା ଟିକେ ଟିକେ ଅଛେ ତାଲି। ତ ଦେଖୁନ୍, ସାବିତ୍ରୀର ଶାଢ଼ୀ ମୁଇଁ ଆନଲିନ, ଆଉ କେନ୍ତା ଶାଢ଼ୀ ଆନିଛେଁ ଯେ ଚାଲୁନ୍ ଆପଣମାନଙ୍କୁ ଦେଖଉଛେଁ। ତ ଦେଖୁନ୍, ଆଉ ଇ ଶାଢ଼ୀ ମୁଇଁ ଇଟା ଘିନିଛେଁ। ଘିନମି ନି ଘିନମି କେତେ କାଣା ଭାବି ଭାବି କରି ନିକେ, ତାପରେ ଲାଷ୍ଟକେ ଘିନସି ବଏଲି। ଯେହେତୁ ସାବିତ୍ରୀ ବ୍ରତ ଆମର୍ ସଧବା ସ୍ତ୍ରୀ ମାନଙ୍କର୍ ଲାଗି ବହୁତ ବଡ଼୍ ଦିନ୍ ଏ, ଭଗବାନ ସମସ୍ତଙ୍କର୍ ଲାଖ କାଚ ବଜ୍ର କରିଥଉନ୍। ଆଉ ଇଟା ସେଥିର୍ ଲାଗି ନିକେ ଗୁଟେ ଶାଢ଼ୀ ଗୁଟେ ଅର୍ଡ଼ର କରିଥିଲି ଅନଲାଇନ୍, ବେଲେ ସେଟା ନି ବି ଆସ୍ଲା। ତାପରେ ଇଟା ଦେଖଲି ଦୁଇ ଚାରିଟା ଦୁକାନ, ଆଉ ଇ ଶାଢ଼ୀ ନିକେ, ଇ ଯେନ୍ ଇନ୍ତା ଟାଇପ୍ର ଶାଢ଼ୀ ମୋର୍ ପାଖେ ନାଇଁ ଥାଇ। ବେଲେ ଇଟାକେ ନିକେ ବାପ୍ତା କଟନ୍ ପାଟ କହୁଛନ୍, ଯେନ୍ଟାକି କଟନ୍ ପାଟ ମୋର୍ ପାଖେ ଥାଇନି, ବେଲେ ଗୁଟେ ଘିନମି ବୋଲିକିରି ବହୁତ ଇଚ୍ଛା ଥିଲା। ବାକି ଚାରିଟା ଦୁକାନ ବୁଲଲି, ଚାରିଟା ଦୁକାନରେ, ବେଲେ ମତେ ସିଙ୍ଗଲ୍ ବର୍ଡ଼ର, ଡବଲ୍ ବର୍ଡ଼ରର ନିକେ ବହୁତଟେ ଶାଢ଼ୀ ହେଇଗଲାନ, ମତେ ଆର୍ ଭଲ୍ ନି ଲାଗବାର୍ ନ। ବେଲେ ଏନ୍ତା ସିଙ୍ଗଲ୍ ବର୍ଡ଼ରରେ ମୁଇଁ ଖୋଜୁଥିଲି, ଆଉ ବହୁତ ବଢ଼ିଆ ରେଟ୍ରେ, ଆଉ ବହୁତ ଭଲ୍ ଲାଗଲା। ମତେ ତ ଭଲ୍ ଲାଗଲା, ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ। ଆଉ ଇଟା ନିକେ ଦେଖୁନ୍, ଇଟା ପାଟ ଆଉ କଟନ୍ ସୂତା ଦୁଇଟା ମିକ୍ସ ଥିସି ଇଟା। ଆଉ ଏଇଟା ପୁରା ପିନ୍ଧିଲେ ପୁରା ପାଟ ଭଲିଆ ଦିଶବାନ, ପାଟ ଭଲିଆ ଏଇଟା ଲାଗ୍ବା ଏଇଟା। ଆଉ କଲର୍ ମୋର୍ ପାଖେ ତ ଏନ୍ତା କଲର୍ ବ୍ଲୁ ବି ଅଛେ ଆଉ ସ୍କାଏ ବି ଅଛେ, ବାକି ମୋର୍ ଇ କଲର୍ ବହୁତ ଫେଭରାଇଟ୍ ହେ। ଦେଖୁନ୍ ସାର୍, ମତେ ଏଇଟା ହିଁ ପସନ୍ଦ ଲାଗଲା। ବାକି ଭଲ୍ ବେଶୀଟା ନି ଥାଇ, ବେଶୀ ଏନ୍ତା ଶାଢ଼ୀ ମାନେ ବେଶୀ ନି ଆସବାର୍। ସମ୍ବଲପୁରୀ ବହୁତଟେ ଆସୁଛେ, ବାକି ସମ୍ବଲପୁରୀ ଶାଢ଼ୀ ଆଉ ନି ଘିନେ ବୋଇଲି, ଏନ୍ତା ଶାଢ଼ୀ ଗୁଟେ ମନ୍ ଥିଲା, ବେଲେ ଏଇଟା ନିକେ ଆନିଛେଁ। ଏଇଟା କେନ୍ତା ଦିଶବା ଯେ, ଆଉ ମତେ ତ ଭଲ୍ ଲାଗଲା, ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ। ଆଉ ତାର ଏଇଟା ବ୍ଲାଉଜ୍ ବି ନିକେ ଦେଖେଇ ଦଉଛେଁ, ଆଉ ବ୍ଲାଉଜ୍ ପିସ୍ ଦେଖୁନ୍, ଏଇଟା ବ୍ଲାଉଜ୍ ପିସ୍ ବି ଏଇଟା ପ୍ରିଣ୍ଟେଡ୍ ଅଛେ। ଆଉ ଡବଲ୍ ଯେନ୍, ଡବଲ୍ କାଣା ବୋଲସନ୍, ଡବଲ୍ ଯେନ୍ ବର୍ଡ଼ର ବାଲା ଶାଢ଼ୀ, ମତେ ହେଟା ମାନେ ନି ଭଲ୍ ଲାଗବାର୍ ନ ଆରୁ। ଆଉ ନିକେ ଏଇଟା ଗୁଟେ ସିଙ୍ଗଲ୍ ବର୍ଡ଼ରରେ ଭଲ୍ ଲାଗଲା କଲର୍। ଆଉ ଏଇଟା ଦେଖୁନ୍, ଏଇଟା ତାର ଅଛେ ବ୍ଲାଉଜ୍ ପିସ୍। ତ ବ୍ଲାଉଜ୍ ପିସ୍ ନି ସିଲାବାର୍, ମାନେ ଶାଢ଼ୀ ନି ସିଲାବାର୍ ତାଲି ସେ ଦେଇଦେମି ଆଜି ସିଲାବାର୍ ଲାଗି, ଆଉ ଟାଇମ୍ ବି ନିନ। ଆଉ ଇହାଦେ ତ ସେ ଯେନ୍ ସିଲଉଛନ୍ ତାଙ୍କର୍ ପାଖେ ଇହାଦେ କେତନି କେତେ ଭିଡ଼ ଥିବେ ଇହାଦେ ସାବିତ୍ରୀ ଲାଗି ବୋଲିକିରି। ଆଉ ତାର୍ ମୁହଁ ଦେଖେଇ ଦଉଛେ, ମୁଇଁ ଏଇଟା ଆକ୍ଚୁଆଲି ଫାଡ଼ବା ନି ତାଲି। ମତେ କଲର୍ ବି ଭଲ୍ ଲାଗଲା ଆଉ ଡିଜାଇନ୍ ବି ଭଲ୍ ଲାଗଲା। ତ ଏଇଟା ଅଛେ ତାର୍ ମୁହଁ। ଥୋକା ଚଉନ୍ତି ନି ହୁଏ ଶାଢ଼ୀ। ମୁଇଁ ଇନ୍ତା ଶାଢ଼ୀ ମାନେ ନି କେଁ, ଏଟା ଚଉନ୍ତି ବି ନି ଜାନେ। ତ କେନ୍ତା ଲାଗଲା ମୋର୍ ଶାଢ଼ୀ ଯେ କହେବେ। ସମ୍ବଲପୁରୀ ସାବିତ୍ରୀରେ ତ ସମସ୍ତେ ଘିନୁଥିବେ ସବୁ ପ୍ରକାର ଶାଢ଼ୀ ମାନେ, ବାକି କିଛି ସ୍ପେଶାଲ୍ ହେବାର୍ କଥା ନା। ସାବିତ୍ରୀ ଯେହେତୁ ବର୍ଷକ ଥରେ ଆମ ମାନଙ୍କର ବହୁତ ବଡ଼ ଦିନ ଆମ ମାନଙ୍କର ଲାଗି। ତ ଏଟା ମୁଇଁ ଆଜି ଦେଇଦେମି ବ୍ଲାଉଜ୍ ସିଲାବାର୍ ଲାଗି। ତାପରେ ସେଦିନେ ତାର୍ ମ୍ୟାଚିଂ ଚୁଡ଼ି ବି ଆନମି, ତାର୍ ମ୍ୟାଚିଂ ଚୁଡ଼ି ଆନମି, ଆଉ ସେଦିନେ ପୁରାପୁରି ଚୁଡ଼ି ଚୁଡ଼ା ପିନ୍ଧିକିରି ମସ୍ତ ସେ ରେଡ଼ି ହେମି। ଆଜି ହଉଛେ ବୁଧବାର, ତ ଆଜି ମଟନ୍ ଆନିଛନ୍ ବେଲେ ସେ ଉପରେ ରାନ୍ଧମି। ଆଉ ଆଜି ନିକେ ମାଛ୍ ମୁଛି ଆଉ କିଛି ନି ଅନାଉନି ହେଇନ। ବେଲେ ନିକେ ଏଇଟା ତରକାରୀ ପତର ସବୁ ରନ୍ଧାବଢ଼ା, ଏଇଟା ମିକ୍ସ ତରକାରୀ। ଆଉ ଏଇଟା ଦେଖୁନ୍ କୁଲେର୍ ଶାଗ୍, କୁଲେର୍ ଶାଗ୍ ହେଲାନ, ଦହି ବାଇଗନ୍, ଆଉ ଆଜି ପୁରା ଦେଶୀ ମୁଗ୍ ଦାଏଲ୍ ଘି ବାଲା ରନ୍ଧା ହେଇଛେ। ଏଇଟା ଆମର୍ ଖେତର୍ ଦାଏଲ୍ ଏ। ଆଉ ନିକେ ଇ ଦାଏଲ୍ ବହୁତ ଭଲ୍ ଲାଗ୍ସି ମତେ। ତ ଅରୁଆ ଭାତ୍ ହେଇଗଲେ ନିକେ ମୁଗ୍ ଦାଏଲ୍ ହିଁ ଭଲ୍ ଲାଗ୍ସି, ଆର୍ ଉଷୁନା ଭାତେ ଭଲ୍ ନି ଲାଗେ। ଆଉ ଏଇଟା ଦହି ବୁନ୍ଦି ଦେଖୁନ୍, ସରି, ଦହି ବୁନ୍ଦି ବୋଲଛେଁ, ଏଇଟା ଦହି ବାଇଗନ୍ ଆଉ ହେଟା ତରକାରୀ। ବେଲେ ନିକେ ସବୁ ରନ୍ଧା ବଢ଼ା ପ୍ରାୟ ସରିଗଲାନ। ତାପରେ ମଟନ୍ ରାନ୍ଧମି ଉପରକେ ଗଲେ। ତ ଏଇଟା ଦେଖୁନ୍, ଏଇଟା ଆଜି ହଉଛେ ବୁଧବାର, ଆଉ ବୁଧବାର ଦିନେ ନିକେ ଚିକେନ୍ ଆଉ ମାଛ୍ ଖାଇ ଖାଇକି ଅସ୍କର ଲାଗିଗଲାନ, ତ ସେଥିର୍ଲାଗି ଆଜି ମଟନ୍ ଅନା ହେଇଛେ। ତ ଆଜି ମଟନ୍ ଆଲୁ ଝୋଲ୍ ଭାତ୍ ଖାଇବାର୍ ଅଛେ। ତ ଚାଲୁନ୍, ରନ୍ଧାବଢ଼ା ଷ୍ଟାର୍ଟ କରସି। ତଲର୍ ରନ୍ଧାବଢ଼ା ସବୁ ସରଲାନ, ଆଉ ଖାଲି ମାଂସ ରାନ୍ଧବାର୍ ଅଛେ। ଏଟା ଦେଖୁନ୍, ଏଟା ମସଲା କଷିଲିନ, ଆଉ ଟିକେ ହେବା ତାଲେ ବି। ଆଉ ଯେତେ ମସଲା କଷବେ ନିକେ, ମଟନ୍ର ଟେଷ୍ଟ ହେତ୍କି ଆଏସି। ଆଉ ମଟନ୍ ଦେଲା ପରେ ବି କଷମା ତାଲେ 15-20 ମିନିଟ୍, କଷାରେ ହିଁ ତାର ବେଶୀ ଟାଇମ୍ ଲାଗିଯାଏସି। ଆଉ ଏଟା ମୁଇଁ କଢ଼େଇ ହେଥିର୍ ବନଉଛେଁ, କାଏଁଥିର୍ ଲାଗି କି ପ୍ରେସର୍ ଥି ଭଲସେ କଷି ନି ହୁଏ। ଆଉ ଏଟା ଟିକେ ବଡ଼ ଅଛେ, ଆରୁ କଷି କୁଷା ଦେଇକରି ଲାଷ୍ଟ ପ୍ରେସର୍ରେ ବସାମି। ତ ଏଟା ଦେଖୁନ୍, ଏଟା ମଟନ୍କେ ଦେଇଦେଲିନ, ଆଉ ନୁନ୍ ଟିକେ ଦେଇଦେମା, ସବୁ ପାଏନ୍ ବାହାରି ଯିବା ଯାହା ବି ଅଛେ। ଆଉ ଏଟାକେ ପୁରାପୁରି 15-20 ମିନିଟ୍ ତକ୍ ମଟନ୍କେ କଷମି। ଆଉ କେଡ଼େ କେଡ଼େ ହାଡ଼ ମାନେ ଅଛେ ଦେଖୁନ୍ ଏଟା। ତ ଏଟା ଦେଖୁନ୍, ମଟନ୍ ଭଲସେ କଷିଦେଲିନ, ଆଉ ଏଟା କେଡ଼େ କେଡ଼େ ବଡ଼ ବଡ଼ ହାଡ଼ ମାନେ ଅଛେ। ମତେ ଏନ୍ତା ଏଡ଼କି ଏଡ଼କି ହାଡ଼ ମାନେ ଥିଲେ ଡର୍ ଲାଗ୍ସି ଖାଇବାର୍ ଲାଗି। ବିଶ୍ୱାସ କାଣା ମାଂସ ଦେଇ ଦଉଛନ୍, ଦେଖୁଛନ୍ ତ ଆଜିକାଲି ଟିଭି ଚ୍ୟାନେଲ୍ କେନ୍ତା ବାହାରୁଛେ। ତ ଏଟା ସବୁ ତ ହେଇଗଲାନ, ଆଉ ଏଟାକେ ମୁଇଁ ପ୍ରେସର୍ କୁକର୍ ଥି ଟିକେ ବସେଇ ଦେସି, ଜଲ୍ଦି ଜଲ୍ଦି ହେଇଯିବା। ତ ଦେଖୁନ୍, ଏଟା ମଟନ୍ ହେଇଗଲାନ। ମୋର୍ ଲାଗି ମୁଇଁ ଲେସୁନ୍ ଗୁଟେ ବି ପକେଇଥିଲି, ମତେ ଲେସୁନ୍ ବହୁତ ଭଲ୍ ଲାଗ୍ସି। ତ ଏଟା ଦେଖୁନ୍, ମଟନ୍ ହେଇଗଲାନ ଆମର୍ ମାଂସ। ଆଉ ଏଟା ଧନିଆ ପତର୍ ଦେଇ ଦେଇଛେଁ, ଆଲୁ ବି ଦେଇଥିଲି ଛୁଆମାନଙ୍କର୍ ଲାଗି, ଦୁଇଟା ଆଲୁ ଦେଇଥିଲି। ଆଉ ଇଏ ବି ଖାଏସନ୍, ଆଉ ସମସ୍ତେ ଆଲୁ ପସନ୍ଦ କରସନ୍। ଆଉ ମୁଇଁ ବେଶୀ ମୋଟା ବି ନାଇଁ କରି ଝୋଲ୍ ଖାଇବାର୍ ଲାଗି। ଆଉ ଦେଖୁନ୍ କେନ୍ତା ହେଇଛେ ଆମର୍ ମଟନ୍ ତରକାରୀ ରେଡ଼ି। ମାଂସ ସିଝିଛେ କି ନି ଯେ ବି କିଏ ଜାନେ, ସିଝିଥିବା ଯେ ଚାର୍ ପାଞ୍ଚଟା ସିଟି ମରେଇଥିଲି। ତ ଆଜି ନିକେ ଉପରେ ଏକା ସମସ୍ତେ ଖାଏମୁ। ତାପରେ ହେଟା ଦାଦା ଆଉ ମାମୁନ୍ କରି ଦୁଇ ବାପ୍ ଝି ସେମାନେ ଖାଏବେ ଫାଷ୍ଟ। ତାପରେ ଏଟା ଇଶା ନିକେ ହେଟା ବଡ଼ି ଛାନୁଛେ। ବେଲେ ମୁଇଁ ବୋଇଲି, ବେଲେ ଆଇଁଷ ଲଟକା ହେବା, ଯେହେତୁ ଗ୍ୟାସ୍ ଫ୍ୟାସ୍ ସଫା ନି ହେଇ, ଆଉ ଏତ୍କି କମ୍ ତେଲ୍ରେ କେନ୍ତା ଛାନୁଛେ ଦେଖୁନ୍। ବେଲେ ଏଟା ଫେର୍ ତେଲ୍ ଫିକ୍ବ, ଆରୁ କାଁ କରବ ବୋଲିକିରି ହେଟା କହୁଥିଲା, ଆଉ ଟିକେ ତେଲ୍ ଦେଇକରି ହେଲେ ଚାଉଲ୍ ବଡ଼ି ଛାନି ନି ହୁଏ। ବେଲେ ସେଥିର୍ ଲାଗି ଆଉ ଏଟା ବଡ଼ି ତାର୍ ଫେଭରାଇଟ୍ ଏ। ତ ସମସ୍ତେ ବେଲେ ନିକେ ଇଶା, ଆୟୁଷ, ତାପରେ ଦାଦା ଆଉ ମାମୁନ୍ କରି ଖାଇସାରିଲେନ। ଲାଷ୍ଟ ଏଇଟା ଆମେ ଖାଉଛୁଁ, ନାନୀ, ମୁଇଁ ଆର୍ ଇମାନେ କରି। ଆଉ ଦେଖୁନ୍ ମାଂସ, ଆଉ ଇଶା ଫେର୍ ଦହି ବୁନ୍ଦି ବନାଲା, ଦହି ବୁନ୍ଦି ବନାଲା, ଦହି ବୁନ୍ଦି ଏଇଟା, ଦହି ବାଇଗନ୍, ଆରୁ ପୁରା ପ୍ରେସର୍ କୁକର୍ ନେଇକରି ଖାଉଛୁ, ମସ୍ତ ଲାଗୁଥିଲା, ବହୁତ ଟେଷ୍ଟି ଲାଗୁଥିଲା। ଆଉ ଦେଖୁନ୍ ଭାତ ଆଉ ମାଂସ। क्या है ये? बर्फ है। बर्फ है। ଆଉ ନିକେ ଏଇଟା ତ ନଟଙ୍କି କରୁଛେ, ଏଇଟା ମାନେ ବି ସବୁ ପଡ଼ିଛେ ତାଲେ, ମୁଇଁ ସଫା ସୁତର କିଛି ନି କରବାର୍ ତାଲି। ଆର୍ ବାହାରେ ଆଜି 5 ବଜେନୁ ବୋଲଛନ୍, ଏତେ ଧୁକା ପବନ, ବର୍ଷା ହେଲା, ହେଲା, ହେଲା। ତାପରେ ଆମର ଆଜି ଚୁଡ଼ି ଚୁଡ଼ା ଟିକେ ଘିନି ଯିମୁ ନାନୀ ସାଙ୍ଗେ ବୋଲୁଥିଲୁ, ଆଉ ନି ଯାଇ ପାରଲୁ ନ ଧୁକା ପବନ ଲାଗି। ଆର୍ ସେ ଚଣ୍ଡୀ ତାର୍ ବାବୁ ବାପା ସାଙ୍ଗେ ଅଛେ, ଟିଉସନ୍ ବି ଯାଇନି। ଦେଖୁନ୍ କେନ୍ତା ତଥାପି ଘଡ଼ଘଡ଼ି ମାରୁଛେ ତାଲି। ସବୁ ବର୍ଷା ହେଇଛେ। ଯା ହଉ, ଆଜି ଗଛ୍ କେ ପାଏନ୍ ଦେବାକେ ନି ପଡ଼ଲା। ହେଟା ଗୋଟେ ଭଲ୍ ଲାଗ୍ସି ବର୍ଷା ହେଲେ ମୋର୍। କେତେ ବର୍ଷା ହେଇଛେ, ବନେ ବର୍ଷା ହେଇଛେ। ଏ ଦେଖ, ବାପ୍ ଝି କେନ୍ତା ବୁଲୁଛନ୍। ଆଉ କେନ୍ତା ମସ୍ତ ଲାଗୁଛେ। ଏଟା ତାର୍ ବଡ଼ ବାପା ସାଙ୍ଗେ ଯାଇଥିଲା, ତାର୍ ବାବୁ ବାପା ସାଙ୍ଗେ ଘିନି। ସତେ ଭାଗ୍ୟ କରିକିରି ବାପା ଗୁଟେ ପାଇଛେ ସତେ। ଆଉ ଦାଦାର ଋଣ ସତେ ଆମେ କେଭେ ବି ସୁଝି ନି ପାରୁ। ଯେତ୍କି ଭଲ୍ ପାଉଛନ୍ ଛୁଆମାନକୁ ନିକେ, କିହେ ବି ହେତ୍କି ନି କରନ୍। ଆଉ ସେନେ ତଲେ ଥିସି ସବୁବେଲେ। ତାର୍ ବାବୁ ବାପା ବେଲେ ସେ ପାଗଲ୍। ଉପରେ 10 ମିନିଟ୍ ରହେବା କି ନି ରହେବା, ଫେର୍ ତଲକେ ପଲାବା। ପାଇ କରି କରି ବୁଲଉଥିବେ ନା ସବୁବେଲେ। ଏଇଟା 20 କେଜିର ଲୋକ୍ ଗୁଟେକେ ପାଇ କରିକରି ବୁଲାବାରଟା କେତେ ମୁସ୍କିଲର କଥା ଦେଖୁନ୍। ପାଇ କରିକରି ଚପଲ ବି ନି ମାଡ଼େ ସେ, ଚାଲାକି। ଚପଲ ନି ମାଡ଼ି, ଚପଲ ମାରଲେ ଚାଲବାକେ ପଡ଼ବା, ସେଥିର୍ଲାଗି ଚପଲ ଚୁପଲି ମାଡ଼େନି। ଆଉ ତାର୍ ବାପା ସାଙ୍ଗେ ଖାଲି ହେନ୍ତା ପାଇ ହେଇକରି ଏନ୍ତା ବୁହି ବୁହି କରି ବୁଲୁଥିସନ୍ ନ। ଏତେ ବଦମାସ ଛୁଆ ଯେ ନି କହନ ପୁରାପୁରି। ଆଜି ନିକେ ଇଶା ଅଟା ଚିଟକୁଛେ, ଆଉ ନିକେ ସବୁଥିରେ ମୋର୍ ଛୁଆ ଏକ୍ସପର୍ଟ। ଆଉ ଅଟା ଚିଟକା, ରନ୍ଧା ବଢ଼ା, ପାଠ୍ ପଢ଼ା ସବୁଥିରେ ପୁରା ବେଷ୍ଟ। ଆଉ ମୁଇଁ ମୋର୍ ଭାଗ୍ୟ କରିକିରି ମୋର୍ ଏନ୍ତା ଛୁଆ ଗୁଟେ ପାଇଛେଁ। ଆର୍ ଗୁଟେ ନିକେ କାଣା ହେବା ଯେ କିଏ ଜାନେ, ତାର୍ ଗ୍ୟାରେଣ୍ଟି ନେଇ ନି ପାରେ ମୁଇଁ। ଆଉ ଆଜି ରାତିର ରନ୍ଧା ବଢ଼ା ବେଲେ ସକାଲେ ଯେନ୍ ଖାଇଛୁଁ ନିକେ, ଖାଇବାକେ ଆର୍ ମନ୍ ବି ନି ଲାଗ୍ବାର୍। ତ ଏଟା ଭେଣ୍ଡି ଆଉ ଚନା ଭଜା ଏଇଟା କରାହେଇଛେ। ଆଉ ସକାଲେ ଯେନ୍ ତରକାରୀ ଯେନ୍ କରିଥିଲୁ ହାଁଡ଼ି, ବେଲେ ସେଟା ମାଂସ ଖାଇଲା ଲାଗି ତରକାରୀ ରହିଗଲା। ବେଲେ ଏଇଟା ତରକାରୀ ଏଇଟା ନାନୀ ଏଇଟା ବନେଇଥିଲେ ସକାଲେ, ଯେନ୍ଟା ମୁଇଁ ଦେଖି ବି ନି ଥାଇ। ଏଇଟା ପନିର୍ ଫନିର୍ ଦେଇକରି ସବୁ ମିକ୍ସ ତରକାରୀ ବନା ହେଇଛେ। ତ ଏଇଟା ଏବେ ଏକା ଖାଇଦେମୁନ, ରାତି ଆଉ ନାଇଁ ରାନ୍ଧି। ତ ଏଇଟା ଥିଲା ଆଜିର ଭିଡ଼ିଓ। କେନ୍ତା ଲାଗଲା ଯେ କହେବେ, ଭଲ୍ ଲାଗଲେ ଲାଇକ୍ ଟି କରିବେ, ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର କରିଦଉଥିବେ। ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ବାଏ।